ଆଜ୍ ଗୁଟେ ସୁନ୍ଦର କବିତାଟେ। ଆଶ୍ କେଭେ ନି ମରୁଛେ। ହଁ, ସତ୍ ଆଏ ରେ, ମୁଇଁ ତତେ ଭଲ୍ ପାଉଛେଁ, ହେଲେ କେଭେ ନାଇଁ କହି। କେଁ ଯେ ଜାନିଛୁ? ଆରେ ଡର୍, ଆରେ ଡର୍ ନାଇଁ କି କହେବାର୍ କେ ବେଲ୍ ବି ନାଇଁ ଲାଗେ। ହେଲେ ଇ ମନର କଥା କହେବାର୍ କେ ମନ୍‌କେ ବି ମନେ ମନେ ଅନେକ୍ କଥା ଭାବସି। ଭେଲ୍ କାଣା ଭାବବୁ ତୁଇ ଗା? ଭେଲ୍ ମୋର୍ କଥା ଶୁନି ତୁଇ ଖରାପ୍ ଭାବବୁ କେଁ? ଏନ୍ତା ଅନେକ୍ କଥା ଭାବି ଆଏଜ୍ ଭି ମନର୍ କଥା ମନେ ଦାବି ରହିଛେ। ମନ୍ ତ ହର୍ ଘଡ଼ି ଭାବସି ତତେ ନିଜର୍। ଆର୍ ଇ କଥା ବି ଜାନୁଛେ କି ତୁଇ ନାଇଁ ହଉନ ମୋର୍, ଆର୍ ତୁଇ ନାଇଁ ନ ମୋର୍ ଭାଗ୍ୟ। ହେଲେ ଇ ଆଶ୍ କେଭେ ନାଇଁ ମରୁଛେ, ତତେ ହର୍ ସମିଆ ନିଜର୍ ଭାବୁଛେ। ମନ୍ ଚାହେଁସି କି ତୁଇ ଯେନ୍ ଖୁସି ନ ରହୁଛୁ, ହେ ଖୁସି ନ ତୁଇ ସବୁବେଲେ ଥା। ଚାହେ ସେଟା ମୋର୍ ବିନା ହଉ ନା, କାଣା ଅଛି। ହେଲେ ତୋର୍ ମୁହେଁ ହସି ସବୁବେଲେ ସେ ପଦମ୍ ଫୁଲ୍ ଲେଖେନ୍ ଫୁଟୁଥାଉ। ତୋର୍ ବିନେ ମୋର୍ ଜୀବନେ ମୋର୍ ଆଖିର୍ ଲହ ସେ କେଭେ ନାଇଁ ଅଟକିଲା ଝରନା ଲେଖେନ୍ ପଛେ ଝରୁଥାଉ। ହେଲେ ତୋର୍ ଖୁସି ଲାଗି ହର୍ ଦରଦ୍ ସହି ମୁହେଁ ସବୁବେଲେ ହସୁଥିମି। ହୁଏତ ତତେ ଆର୍ ମୋର୍ ସାଙ୍ଗେ ନାଇଁ ଦେଖେନ। ହେଲେ ସେ ଦିନେ ସେ ଶୁଭ୍ ଘଡ଼ିକେ ଆଏଜ୍ ଭି ମୁଇଁ ମନେ ପକାସି, କେଭେ ଭୁଲି ନାଇଁ ପାରେ। ସେ ଦିନେ ତୁଇ ନିଜେ ମୋର୍ ସାଙ୍ଗେ ଫଟୁ ହେଲୁ। ସେ ତୋର୍ ସୁରତାକେ ହର୍ ଦିନେ ଦେଖି ମୋର୍ ହର୍ ଦିନ୍ କଟାମି। କିଏ ଜାନିଥିଲା ସେ ଫଟୁଟା ଦିନେ ମୋର୍ ଜିଇଁବାର୍ ସାହାରା ହେବା ବୋଲି? କିଏ ଜାନିଥିଲା ସେ ଫଟୁଟା ଦିନେ ମୋର୍ ଦିନ୍ ବିତାବାର୍ ସାହାରା ହେବା ବୋଲି? ହେଇପାରେ ତୋର୍ ଲାଗି ଗୁଟେ ସୁନ୍ଦର୍ ଫଟୁଟେ ଖାଲି, ହେଲେ ମୋର୍ ଲାଗି ଗୁଟେ ଜିଇଁବାର୍ ରାସ୍ତା ଏ। ଆରେ, ସେ ତ ଗୁଟେ ସାହାରା, ଯାହାକେ ଦେଖି ହର୍ ଦିନେ ମୁହେଁ ହସି ଆଏସି। ଭାବୁଥିଲି ମୁଇଁ ନାଇଁ କହି ବି ଜାନିଯିବୁ ତୁଇ। ହେଲେ କିଛି ମୋର୍ ଭାବନା ହିସାବେ ନାଇଁ ହେଲା। ତୁଇ ସାୟଦ୍ ଜାନି ନି ଥିବୁ ମୋର୍ ପିର୍ତି ତୋର୍ ଲାଗି କେତେ ଯେ। ଏବେ ହର୍ ଜିନିଷ୍ ଜାନିଛେ ଇ ମନ୍, ଆର୍ ସେ ମନ୍ ତ ବୁଝୁଛେ, ବାକି ଆଶ୍ ନାଇଁ ମରୁଛେ। ଆଏଜ୍ ଭି ତତେ ଚାହୁଁଛେ, ଆଏଜ୍ ଭି ତତେ ଚାହୁଁଛେ।